ହ୍ୟାଲୋ ଗାଇସ୍ ମାନେ, ଦେଖୁଥିବ, ମୁଇଁ ନଦୀକେ ଆଇଛେଁ ବର୍ତ୍ତମାନ। ନଦୀ ନେ ପୁରା ଶୁଖି ଯାଇଛେ ଯେ ପୁରା ପାନି ନାଇଁ ନେ, କିଛି ନାଇଁ ନେ। ଆମର୍ ଗାଁର ଲୋକ୍ ପୁରା ଗାଧବାର୍ ଲାଗି ଗାଧି ନାଇଁ ପାରବାର୍ ନି, କିଛି ନାଇଁ ପାରବାର୍ ନି କିନି। ଦେଖ, ପୁରା ପାନି ଶୁଖି ଯାଇଛେ ନେ। ପୁରା ପାନି ଶୁଖି ଯାଇଛେ ଯେ ପୁରା ଦେଖି ଦଉଛେ କେନ୍ତା ଗାଧି ହେବା ଯେ। ଦେଖ, ଏତ୍କି ଫୁଟେ ଫୁଟେ ପାନି ନେ ଗାଧି କେନ୍ତା ପାରମୁ? ଦେଖ, ଏତ୍କି ପୁରା ଫୁଟେ ଫୁଟେ ପାନି ଅଛେ ନି କିନି। ଦେଖ, ଇଟା ପାନି ଗାଧି ହେବା ଲେକେ ବନ୍ଧ ଗୋଟେ ଖୁଲେଇ ଦେବାର୍ କଥା। ମୋହନ ମାଝୀ ଭୋଟ୍ ନେ ଦେଲା, ଭୋଟ୍ ନେ ତ ବନ୍ଧ ଗୋଟେ ଖୁଲି ନି ଦେବା, ଚୁଆଁ ନି ଖୁଲି ଦେବା କିନି, ତ ପାନି କେତେ କମ୍ ହଉଛେ। ନି ଗାଧଲେ କି କାଏଁଟା କଲେ କାଁ କାମ୍ ଦେବା ତେଲେ? ନେ ଗାଧି ହେବା ଲାଗି ଦେଖୁଛ କି ବାଲ୍ ସବୁ ଦିଶୁଛି। ଖଣ୍ଡେ ଗାଡ଼ା ହେଲେ ପଛେ ଗାଧି ହେବା ବୋଲୁଥିଲି ଯେ, ଛି, ଗାଧି ଆର୍ ନି ହୁଏନେ। ମୋଦିକେ ବି ଭୋଟ୍ ଦେଲି, କିଛି ଲାଭ୍ ନାଇଁ। ପାନି ତ କିଛି ନାଇଁ ନେ, ସୁବିଧା ନାଇଁ ନେ, କାଣା ଗାଧବି? ଗାଧବି ବୋଲାଇଥିଲି ତ କିଛି କାମ୍ ନାଇଁ ଦେଲା।